ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ସମକୁ ମୋ ନୂଆଖାଇ ଜୁହାର, ସାନମାନଙ୍କୁ ବହୁତ ସାରା ସ୍ନେହ। ଆଉ ଆଜ୍ ହଉଛେ ନୂଆଖାଇ, ଆଉ ସକାଲୁ ସକାଲୁ ମୁଇଁ ଗାଧି ପାଧି କରି ପୁରା ଫ୍ରେଶ ହେଇକରି ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଆଉ କେନ୍ତା ଲାଗୁଛେ ମୋ ନୂଆଖାଇ ଡ୍ରେସ୍ ଯେ ସମସ୍ତେ କମେଣ୍ଟ କରି କହେବେ। ଚାଲୁନ୍ ଫିର୍ ଆଜିର ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଇଟା କିନି ସକାଲୁ ସକାଲୁ ଦେଇ ଆସିଥିଲେ ଆମର ସମଲେଇ ଗୁଡ଼ିର ପୂଜାରୀ, ଇଟା ଦେଇ ଆସିଥିଲେ ନୂଆ ଧାନ, ନୂଆ ଲଗାବାର୍ ଲାଗି। ଆଉ ନିନିଟା ଧାନ ରଖୁଥିଲା। ଆଉ ତାପରେ ଦେଖୁନ୍, ମା ଗାଧି ବୁଡ଼ି କରି ପୁରା ରେଡି। ମାର୍ ଶାଢ଼ୀ କେନ୍ତା ଲାଗୁଛେ କମେଣ୍ଟ କରି କହେବେ। ଆଉ ଇଟା ମା କିନି କାକରା ବନାବାର୍ ଲାଗି ଜତନି ଘାଟୁଥିଲେ। ଅଟା, ଗୁଡ଼, ପାନମୁହୁରି, ଇଲାଚି, ତେଜପତର ଆଉ ଲବଙ୍ଗ ଦେଇକରି। ତାପରେ ଦେଖୁନ୍, ନିନି ଇଟା ମହାପ୍ରଭୁଙ୍କୁ ପୂଜା ପାଠ କରି ନେଇଛେ, ଧାନ ଧୁନି ବି ସବୁ ଚଢ଼େଇ ଚଢ଼ା ନେଇଛେ ମହାଲକ୍ଷ୍ମୀଙ୍କୁ। ଆଉ ଇଟା ଦେଖୁନ୍, ଫୁଲ ଫୁଲା ବି ମଖେଇ ନେଇଛେ। ମହାପ୍ରଭୁ ମାନେ କେତେ ବଢ଼ିଆ ଲାଗୁଛନ୍ ନା! ଆଉ ଭୋଗ ବି ଟିକେ ଲଗେଇ ନେଇଛେ। ଆଉ ଗଣେଶ ମହାପ୍ରଭୁଙ୍କୁ ବି ପୂଜା କରି ନେଇଛେ। ଆଉ ଗଣେଶଙ୍କୁ ବି ଭୋଗ ଭୁଗା ଲଗେଇ ନେଇଛେ। ଆଉ ତାପରେ ଦେଖୁନ୍, ଇଟା ମା ଖିରିରେ କିନି ଚିନି ଦଉଥିଲା, ଖିରି ବସେଇଥିଲା ମା। ଆଉ ମୁଇଁ କିନି କେନ୍ସି ଜିନିଷର ବି ରେସିପି ମାନେ ପୁରା ଫୁଲ୍ ଫୁଲ୍ ନାଇଁ ଦେଇ, ସବୁ ଟିକେ ଟିକେ କେନ୍ତା କେନ୍ତା କରି ବନେଇଛେଁ, ଟିକେ ଟିକେ ଦେଖେଇ ଦେଇଛେଁ। ନହେଲେ ତ ଭିଡିଓ ପୁରା ବହୁତ ଲମ୍ବା ହେଇଯିବା, ଆଉ କିଏ ଦେଖନ୍ ବି ନାଇଁ, ସ୍କିପ୍ କରି ବସବେ, ସେଥିର୍ ଲାଗି। ଆଉ ଇଟା ଦେଖୁନ୍, ନିନି ଇଟା କାକରା ମାନେ ଗଢ଼ିକରି କାକରା ଛାନବାରେ ବ୍ୟସ୍ତ ଅଛି। ଆଉ ମା ଇଟା ଖିରି ବନଉଛନ୍। ଦେଖୁନ୍, ନିନି କାକରା ବନଉଛେ, ଛାନୁଛେ ଇଟା କାକରା ମାନେ। ଆଉ ତାର ହାତକେ ତେଲ୍ ଟିକେ ଛିଚରି ହେଇଥିଲା ବେଲେ ସେ ଦେଖୁଥିଲା ଏଟା। ତାପରେ ଦେଖୁନ୍, କାକରା ମାନେ ଏନ୍ତା କରିକି ସବୁ ଛାନି ନବା। ତାପରେ ମହାପ୍ରଭୁଙ୍କୁ ଇଟା ଭୋଗ ଲଗାବାର୍ ଲାଗି ମା ଆନିଛନ୍ ନୂଆ, ତାର୍ ମାନେ ଚାଉଲ୍, ଯେନ୍ଟା କି ନୂଆ ଖେମୁ ଆମେ, ସେଟାକେ ଭାଜି କରି ପୁରା ବଢ଼ିଆ ଭାବେ ଚୁରି ଚୁରା ନେଇଛନ୍ ଆଉ ଆନିଛନ୍। ଆଉ ତାପରେ କାକରା ଆଉ ଖିରିକେ ପହେଲା ଭୋଗ ଲଗେଇଦେମୁ ନୂଆ ଧାନ ସାଙ୍ଗେ। ଆଉ ଇଟା ଦେଖୁନ୍, ମା ମହାପ୍ରଭୁଙ୍କୁ ଇଟା ଦୀପ ଆଉ ଧୂପକାଠି ଦେଖିକରି ପୂଜା କରିନେବେ ଆଉ ଭୋଗ ଲଗେଇ ନେବେ। ତାପରେ ଖେମା ସମସ୍ତେ ନୂଆ ମିଶିକରି। ଆପଣମାନଙ୍କରଟା କେନ୍ତା କେନ୍ତା କି ନୂଆଖାଇ ଖେସନ୍ ଯେ କମେଣ୍ଟ କରି କହେବେ। ଆଉ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବେ ଆଉ ସେୟାର କରବେ ଆଉ କମେଣ୍ଟ ନିହାତି ଭାବେ କରବେ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଇଟା ଦେଖୁନ୍, ମା ପୁରା ଭୋଗ ଭୁଗା ଲଗେଇ ଦଉଛନ୍ ବଢ଼ିଆ ଭାବେ ପୁରା। ଆଉ କିନି ପୂଜା ପାଠର ଦିନ ହେଲେ କିନି ମହାପ୍ରଭୁ ଘର୍ କିନି ପୁରା ମଗମଗେଇ ଯାଉଥିସି, ଘର ଦୁଆର ପୁରା ଧୂପ୍ ଧୂପା ଧୂପଖାଡ଼ି, ତାପରେ ସେ ରନ୍ଧା ବଢ଼ାର ସ୍ମେଲ୍ ପୁରା କିନି ଗୁଟେ ଗହ ଗହ ମହ ମହ ଲାଗି ଯାଉଥିସି। ମା ପୂଜା ପାଠ କରି ସାରି ନେଲେ, ଆଉ ତାପରେ ଏଇଟା ମୁଇଁ କାଟୁଥିଲି ପନିପରିବା, ଆମିଲର୍ ଲାଗି କାଟୁଥିଲି, ତରକାରୀ ଲାଗି ବି କାଟି ନେଇଥିଲି ନ। ମା ମହାପ୍ରଭୁ ଘରେ ପୂଜା କରି ସାରିଲେ, ଆଉ ଏଇଟା ତୁଳସୀ ଗଛକେ ପୂଜା କରିଛନ୍ ଆଉ ରାକ୍ଷୀ ବାନ୍ଧୁଛନ୍। ଆଉ ନିନି ବାକି ସବୁ ଟେଟ୍ କପାଟେ ବାନ୍ଧି ନେଇଥିଲା ରାକ୍ଷୀ। ତାପରେ ଦେଖୁନ୍, ଏଇଟା ଆମେ ନୂଆ ଖେମୁ, ଆମ ନୂଆ ରେଡି, ନୂଆ ଭୋଗ ଖେମୁ। ଆଉ ଟାଇମ୍ ହେଇଥିଲା କିନି 9:40 ହେଇଥିଲା, ଆଉ ଆମେ ନୂଆ ଖାଇଛୁ। ଆଉ ଏଇଟା ଦେଖୁନ୍, ମୁଇଁ ହାତ ବଢ଼େଇ ନେଇଛେଁ, ତାପରେ ନିନି ଏଇଟା ଖାଇବା, ହାତ ବଢ଼େଇଛେ। ଆଉ ତାପରେ ଖାଇବା ବାବୁ, ସମସ୍ତେ ମିଶିକିରି ଖାଏମୁ, ଚାରି ମାଇ ଛୁଆ। କିନି ବହୁତ ହି ଉସତ ଲାଗ୍ସି ମତେ ଏନ୍ତା ପର୍ବପର୍ବାଣୀ ପଲେଇ ଆସ୍ଲେ। ଆଉ ମୁଇଁ କିନି ଗଣେଶ ପୂଜା ଦିନ ଏତ୍କି ଖୁସ୍ ଥିଲି, ମହାପ୍ରଭୁଙ୍କର୍ ଲାଗି ମୁଇଁ କିନି ଘରେ ଗୁଲାବ ଜାମୁନ ବନେଇଥିଲି। ରେସିପିଟା ସେୟାର କରମି ମୁଇଁ ଆପଣମାନଙ୍କର୍ ସାଙ୍ଗେ, ଦେଖିନେବେ। ତାପରେ ଦେଖୁନ୍, ବାବୁ ବି ନେଲା ଆଉ ମା ବି ନେବେ, ଆଉ ସମସ୍ତେ ଖାଇଦେଲୁ ନୂଆକେ। ଆଉ ତାପରେ ଦେଖୁନ୍, ମାଙ୍କୁ ମୁଇଁ ମୁଡ଼ିଆ ମୁଡ଼ି ମାରିଦେଲି, ଆଉ ନିନି ବି ମୁଡ଼ିଆ ମୁଡ଼ି ମାରି ନେଇଛେ, ଆଉ ବାବୁ ବି ମୁଡ଼ିଆ ମୁଡ଼ି ମାରି ନେଲା। ଆଉ ନିନି କେନ୍ତା ଦିଶୁଛେ ଯେ ଆପଣମାନେ କମେଣ୍ଟ କରି କହେବେ। ଆଉ ଇଟା ମାର ନୂଆ ଶାଢ଼ୀ ଇଟା। ଆଉ ଇଟା ଇତାର ନୂଆ ଡ୍ରେସ୍, ଆଉ ବାବୁରଟା ହେଟା ନୂଆ ଡ୍ରେସ୍, ଆଉ ଇଟା ମୋରଟା ନୂଆ ଡ୍ରେସ୍। ଦେଖୁନ୍ କେନ୍ତା ଲାଗୁଛେ ଯେ, ମୁଇଁ ଇଟା ନିଜେ ମୁଇଁ ସିଲେଇଛେଁ। କେନ୍ତା ଲାଗୁଛେ ନିନି ଯେ କମେଣ୍ଟ କରିକି କହେବେ। ଆଉ ଇଟା ଦେଖୁନ୍, ତାପରେ ଆମେ ସମସ୍ତେ ମୋର୍ ବାପାଙ୍କୁ ଜୁହାର କରି ନେଇଥିଲୁ ନ। ଆଉ ଇଟା ମୋର୍ ମା ଜୁହାର କରୁଛନ୍ ମୋର୍ ବାପାକେ। ଆଉ ଇଟା ଦେଖୁନ୍, ମୁଇଁ ଆମିଲ୍ ବସେଇଥିଲି। ଆଉ କିନି ମୁଇଁ ଦହି ଆମିଲ୍ ନାଇଁ ବନାବାର୍, ସାଦା ଆମିଲ୍ ବନେଇଛେଁ, ଯେନ୍ଟା କି ଟମାଟର ଦେଇକରି। ଆଉ ଇଟା ତରକାରୀ ବନାବାର୍ ଲାଗି ପନିପରିବା ସବୁ କାଟି ନେଇଛେଁ। ଆଉ ପ୍ରେସର କୁକର୍ରେ କିନି ମାଖନ୍ ଦେଇ ନେଇଛେଁ। ଆର୍ ଟିକେ ସନ୍ତଲି ନେମି, ଟିକେ ସିଝାଲେ କିନି ଟିକେ ପାଏନ୍ ପଚ୍ ପଚ୍ ଲାଗ୍ସି। ମୁଇଁ ଟିକେ ସନ୍ତଲି ନେମି କିନି, ତେଲ୍ ଟିକେ ଦେଇକରି ବେଲକେ କିନି ବହୁତ ବଢ଼ିଆ ଲାଗ୍ସି ପୁରା। ଏନ୍ତା ଘାଏ କରି ଦେଖିବେ, ଦେଖିବେ କେତେ ବଢ଼ିଆ ଲାଗ୍ବା ଯେ। ତାପରେ ଦେଖୁନ୍, ମାଖନ୍ ଟିକେ ହେଇଗଲା ବାଗିର୍ ହେଲା କି ମୁଇଁ ବାକି ପନିପରିବା ମାନଙ୍କୁ ସବୁକେ ଲଗେଇଦେମି। ତାପରେ ଦେଖୁନ୍, ଇଟା ମା ଟମାଟର କାଟି ନଉଥିଲେ, ଆଉ ଇଟା ମୁଇଁ ଆଲୁକେ ନେଇଯାଇଥିଲି ତରକାରୀ ନୁ ଦେବାର୍ ଲାଗି। ତାପରେ ସବୁ ପନିପରିବା ଦେଇ ନେଇଛେଁ, ଝୁଲେର୍, ସିମଲା ମିର୍ଚା, କଦେଲ୍, ପୁଟଲ୍, ଆଲୁ, ମାଖନ୍, ବେଗନ୍, ଦେଶୀ ଚନା, ଆଉ କାକଣା ବି ଗୁଟେ ଦୁଇଟା ଦେଇଥିନି, ସୋର୍ ନାଇଁ ହେବାର୍। ବହୁତ୍ ଦର ମିଶେଇ କରି ଇଟା କରୁଛେଁ ମୁଇଁ ତରକାରୀଟେ। ଏଟା ମସଲା କଷି ନେଲି, ଆଉ ଏଇଟା ନିନି ଫେର୍ ଦେଖୁନ୍, ଫେର୍ ମସଲା ପିସଉଥିଲା। ଆଉ ଏଇଟା ଗୁଟେ ମସଲା ବସେଇଛେଁ ମୁଇଁ, ପିସେଇ ନେଇଥିଲି। ତାପରେ ଦେଖୁନ୍, ଏଇଟା ତରକାରୀରେ ମୁଇଁ କସୁରୀ ମେଥି ଟିକେ ଦେଇନେଲି, ଆଉ ଚନା ଟିକେ ଦେଇନେମି। ଆଉ ଏନା ତିଆସି ଚନା ଆଲୁ ମାଖନ୍ ତରକାରୀ କରବେ କିନି କେତେ ବଢ଼ିଆ ଲାଗ୍ସି, ମୁଇଁ ପୁରା କେତେ ଦିନ ଭାତ ଖାଇନେସି। ତାପରେ ଦେଖୁନ୍, ତରକାରୀ ହେଇଥିଲା, ଆଉ ଏଇଟା ମୁଇଁ କିନି ଗୁଟେ ଗ୍ରେଭିଟେ ବନଉଥିଲି ପୁଟଲ୍ କୋରମା ବନାବାର୍ ଲାଗି। ଆଉ ଏଥିରେ ପାତଲଘଣ୍ଟା, ମଗଜ, ପୁସ୍ତକ, ଅଦା, ଶୁଖା ମିର୍ଚା ବାଟିଥିଲି। ତାପରେ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଏତ୍କି ଦେବେ କି ଯେନ୍ତା ନୁନ୍ ଚୋର୍ ନାଇଁ କରବା କି କମ୍ ବି ନାଇଁ ହେବା। ତ ଆପଣମାନଙ୍କର ଦିହିପା ଦେଖିକରି ହିଁ ନୁନ୍ ଦେବେ। ତାପରେ ଦେଖୁନ୍, ପୁଟଲ୍ ଇଟାକେ ଛାନିକି ରଖିଛେଁ ମୁଇଁ। ତାପରେ ବଢ଼ିଆ ଭାବେ ଫୁଟି ଯିବା କି ଗରମ ମସଲା ଗୁଟେ ଚାମଚ, ପୁରା ବଡ଼ଟେ ଚାମଚ ଦେଇନେମା। କାଏଁ କି ଆମେ ଏଥିରେ କିଛି କିନି ଖାଡ଼ା ମସଲା ୟୁଜ୍ ନାଇଁ କରି, ସେଥିର୍ ଲାଗି ନାଇଁ ପିସେଇ, ତାର୍ ମାନେ ଗୁଟା ଜିରା, ଗୁଟା, କାଣା କି ଗୁଡ଼ମରିଚ, ଧନିଆ କିଛି ନାଇଁ ପିସେଇ, ସେଥିର୍ ଲାଗି ନାଇଁ ଜହ ଦେମା ଆମେ ଗୁଡ଼ମରିଚ ଆଉ ସବୁ ଜିନିଷ୍ ମିକ୍ସର ଗରମ ମସଲା। ତାପରେ ଦେଖୁନ୍, ଗରମ ମସଲା ଦେଇ ସାରିଲା ପରେ ଫେର୍ ଟିକେ ଘାଣ୍ଟି ଦେମି ଟିକେ। ଆଉ ତାପରେ ଯେନ୍ କିନି କପ୍ ଯେନ୍ ମସଲା ପିସିଥିଲା, ସେଥିରେ ପାଏନ୍ ଟିକେ ଦେଇକରି ଦେଇ ଦେଇଛେଁ। ତାପରେ ଯେନ୍ ଛାନିକି ରଖିଥିଲା, ସବୁ ପୁଟଲ୍ ମାନଙ୍କୁ ଦେଇଦେମି। ଆଉ ଟିକେ ବଢ଼ିଆ ସେ ଫୁଟବାର୍ କେ ଦେମି। ତାପରେ ଦେଖୁନ୍, ପୁଟଲ୍ କୁର୍ମା ରେଡି ହେଇଗଲା। ଆଉ ଏଇଟା ମୁଇଁ ପାପଡ଼ ଛାନୁଛେଁ, ଶ୍ରୀରାମ ପାପଡ଼ ଛୋଟ ଛୋଟଟା। ଆଉ କିନି ସବୁ ରନ୍ଧା ବଢ଼ା ସରିଥିଲା ନ, ଖାଲି ପାପଡ଼ ଆଉ ଚିପ୍ସ ଟିକେ ଛାନବାର୍ ବାକି ଥିଲା। ଆଉ ଟାଇମ୍ ହେଇଥିଲା ନ 12:30 ପ୍ଲସ୍, ମାନେ ତ 12:37 କି 12:45, 40 ହେଇଥିବା, ଜହ ନାଇଁ ହେଇଥିବା। ଆଉ ଆଜିର ଦେଖୁନ୍, ନୂଆଖାଇ ସ୍ପେସିଆଲ୍ ଲଞ୍ଚରେ କାକଣା ଅଛେ ଯେ, ଖିରି, ଆମିଲ୍, ପାତଲଘଣ୍ଟା ଆମିଲ୍, ତାପରେ ଚିପ୍ସ ଆଉ ପାପଡ଼, ଡାଏଲ୍ ଫ୍ରାଏ, ଅରୁଆ ଭାତ, ତାପରେ ପୁଟଲ କୋରମା, ମିକ୍ସ ତରକାରୀ, କାକରା, ଦହି ବୁନ୍ଦି, କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବନିଥିଲା ଆଜି, ପୁରା ନାଇଁ କହୁନ, ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ମା ଖଲି ଧୋଇଛନ୍, ବାଢ଼ବେ ଏଇଟା। ବଢ଼ା ବୁଢ଼ି କରମୁ, କରି ସାରିଲେ ମୁଇଁ ଫେର୍ ଦେଖଉଛେଁ ଆପଣମାନଙ୍କୁ। ତାପରେ ଦେଖୁନ୍, ବଢ଼ା ବୁଢ଼ି ସବୁ କରି ନେଇଛୁଁ, ଆଉ ଗୁଲାବ ଜାମୁନଟେ ବି ନେଇଯାଇଛେଁ, ଆଉ କାକରାଟେ ବି ନେଇଯାଇଛେଁ। ଚାଲୁନ୍ ଫେର୍ ଆଜିର ଲଞ୍ଚକେ ଏନ୍ଜୟ କର୍ମା। ବହୁତ ବଢ଼ିଆ ଲାଗୁଥିଲା, ବାକି ରିଏଲି ପୁରା ସବୁ ତରଫ ପୁରା ବଢ଼ିଆ ଲାଗୁଥିଲା। ଆମିଲ୍ ଧରିକରି ପୁରା ଦାଏଲ୍ ତକ୍ ସବୁ ବଢ଼ିଆ ଲାଗୁଥିଲା। ଆରେ ନିନି ଖାଉଛି ଦେଖୁନ୍। ଆଉ ଏଇଟା ମା ଖାଉଛନ୍। ଆଉ ଏନ୍ତା କରି ଆମର୍ ନୂଆଖାଇ କଟିଗଲା ସାଙ୍ଗମାନେ, ବଢ଼ିଆ ଲାଗଲା, ବହୁତ ମଜା ମସ୍ତି କଲୁ। ଆଉ ଏଇଟା ମୁଇଁ ଖାଉଛେଁ। ଚାଲୁନ୍ ଫିର୍ ଆଜିର ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଭିଡିଓରେ ଭେଟ୍ ପଡ଼ମା। ଆପଣମାନଙ୍କୁ ମୋର୍ ସାର୍ଟ କେନ୍ତା ଲାଗଲା ଆଉ ଆମର୍ ନୂଆଖାଇ ଦିନର ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ କରି କହେବେ। ରହେଲି।